ହ୍ୟାଲୋ ଫ୍ରେଣ୍ଡ, ସକାଳୁ ସକାଳୁ ସ୍ୱାତି ଇଟା ବ୍ଲାକ୍ କଫି ପିଉଥିଲା, ଯେନ୍ଟାକି ମୁଇଁ ଟିକେ ସୁଟ୍ କରିଥିଲି ଆପଣମାନଙ୍କର ଲାଗି ବୋଲି। ଚାଲୁନ୍, ଆଗକେ କାଣା କାଣା ହଉଛେ ସବୁ ମୁଇଁ ଦେଖାବି। ଗୁଡ୍ ମର୍ଣ୍ଣିଂ। କାଲିର ଭିଡିଓଟା କଣ୍ଟିନ୍ୟୁ ଅଛେ ନ, ଆଜି ବି ଦେଖୁନ୍, ଇବା ଏକା ଏକା ଟିକେ ସପ୍ତାହ ଉପରେ ପିନ୍ଧିଛନ୍ ଡ୍ରେସ୍। ନାଇଁ ଦେଖି, ଏନ୍ତା ଡ୍ରେସ୍ ମନ ଅଛେ। ଆଉ ଆଜି ଏବେ ଟିଫିନ ବନଉଛେ ସ୍ୱାତି, ଦେଖୁନ୍ ରୁଟି। ଏଟା ହେଲା ବାସି ରୁଟିକେ ଚାଉମିନ ଏନ୍ତା କଟ୍ କରିଦେଇଛେ ଲମ୍ବା ଲମ୍ବା। ରେସିପି ଦେଖାମୁ କହୁଥିଲୁ ଯେ ନି ଦେଖେଇନ। ଦେଖୁନ୍, ଏନ୍ତା ଲମ୍ବା ଲମ୍ବା କଟିଂ କରିଦେଇଛେ ଏନ୍ତା। ଆଉ ଛିଡ଼େଇ ଦେଲେ ବି ହେସି, ଲେକିନ୍ କଟିଂ କଲେ ଟିକେ ଭଲ୍ ଲାଗ୍ସି। ଆଉ ସେଥିର୍ ଲାଗି ପିଆଜ, ହଁ, ଚଲା, ପିଆଜ, କଞ୍ଚା ମିର୍ଚା, ବାଦାମ ଟିକେ, ମେସିଙ୍ଗା ପତ୍ର, କଢ଼େଇ ବସଲାନ। ଏଟା ଦେଖ, ଇଆଡ଼େ ବସିଛେ ଭାତ। ଏଟା ଚଲଲା ମେସିନ୍, ଏଟା ତେଲ ପଡ଼ବା ଏବେ। ଆଉ ଏନ୍ତା ଇଟାକେ ଦେଇ ଦେଇକିନା ଏଟା ଭାଜିକିରି କରାହବା କହୁନ୍ ତ। ତେଲ ଆଉ ଏଟା ଟିକେ ହିଙ୍ଗୁ। ସବୁ ଖାନାରେ ଆପଣମାନେ ବି ହିଙ୍ଗୁ ୟୁଜ୍ କରୁନ୍, ହିଙ୍ଗୁଟା ଭଲ୍ ଏ। ଯେନ୍ସି କମ୍ପାନୀର ଆପଣମାନେ ଆନି ପାରୁଛନ୍, ଯେନ୍ଟା ଆପଣଙ୍କୁ ଭଲ୍ ଲାଗୁଛେ, ହିଙ୍ଗୁ ବି ଆପଣମାନେ ୟୁଜ୍ କରିପାରବେ। ହିଙ୍ଗୁଟା ଦିହର ପକ୍ଷେ ଲାଗି ବହୁତ ଭଲ୍ ଏ। ଆଉ ହାଲକା ଜିରା ଆଉ ସୋରିଷ ଟିକେ ଦେବେ ବୋଲେ ବି ଚଲବା, ହେନ୍ତା କିଛି ନୁହେଁ। ହାଲକା ସୋରିଷ ଦେବୁ କି ନାଇଁ? ଦେ ଦେ ଟିକେ। ଗ୍ୟାସ୍ ବଢ଼ା ଫୁଲ୍ ପା। ଗ୍ୟାସ୍ ଫୁଲ୍ ଅଛେ। ଓହୋ, ଦେ ତ। କଢ଼େଇଟା ଟିକେ ଟାଇମ୍ ଲାଗ୍ସି। ହଁ। ଏଟା ଟିକେ ଷ୍ଟିଲ୍‌ର ମୋଟା କଢ଼େଇ ନା, ଟିକେ ଟାଇମ୍ ଲାଗ୍ସି ହେଥିର୍ ଲାଗି। ଚାଲୁନ୍ ଦେଖମା ଏଟା। ଏ ବାବୁ, ଚଟ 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 କରୁଛେ ଦେଖୁନ୍। ଏଟା ହେଲା ମେସିଙ୍ଗା ପତ୍ର ଦିଆ ହେଲା, ଆଉ ଏଟା ଦିଆ ହେଲା ମିର୍ଚା। ମିର୍ଚା ଆଉ ତାରପରେ ଦମା ଏବେ କଞ୍ଚା ପିଆଜ, ବହୁତ ସାରା ପିଆଜଟା ଭଲ୍ ଲାଗ୍ସି ନା ସବୁ ଜିନିଷରେ ଦେଲେ। ଏଟା ହେଲା କଞ୍ଚା ପିଆଜ ପଡ଼ଲା, ଏଟା ଦେଖୁନ୍ କଞ୍ଚା ପିଆଜ। ହଁ, ପରିବା ଦେଲେ ବି ଚଲବା, ଗାଜର, ଫୁଲକୋବି, ସବୁ ଯେନ୍ଟା ବି ଆପଣଙ୍କ ପାଖେ ଥିବା, ଯେନ୍ସି ବି ପରିବା, ଝୁନଗା ହେଲା, ସବୁଟାକେ ଛୋଟ ଛୋଟ କାଟିକି ଦେଇପାରବେ। ଏଟା ସିମ୍ପଲ୍ ଆକାରରେ କରାହଉଛେ। ଜଷ୍ଟ ଦିଆ ହେଲା ବାଦାମ, ବାଦାମ ଦେଇକିନା ଏଟା କରାହେଲା ଦେଖୁନ୍। ଆଉ ତାରପରେ ଏଟା ଟିକେ ଲାଲ ହବା, ଲାଲ ହବା ଲାଗି ଚାଲୁନ୍ ଛାଡ଼ି ଦମା ଆଉ ରୁଟିକେ ପକେଇକିରି। ଆପଣମାନେ ଚାହିଁଲେ ଏଥିରେ ସସ୍ ବି ଦେଇପାରବେ। ଦେଖୁନ୍, ଏଟା କାଁ ହେଲା କ୍ୟାମେରାଟା? ବନ୍ଦ କର, ବନ୍ଦ କର। ଦେଖୁନ୍, ଏବେ ଏଇଟା ହେଇ ଆଇଲାନ, ଭାଜି ହେଇ ଆଇଲାନ ଟିକେ ଟିକେ। ଆଉ ତାପରେ ଲୁଣ ଲଗେଇଦମା। ଲୁଣ ଲଗାଲା ପରେ ଏଇଟା ଘାଣ୍ଟ। ଦେଖୁନ୍, ଏଇଟା ପୁରା ଲାଲ ହେଇଗଲାନ। ସେ କଢ଼େଇ ଯେନ୍ ହେଲା ଦିଶୁଛେ କି ନାଇଁ, ହେଟା ମାଜି ଦେଲେ ଛାଡ଼ି ଯାଏସି। କମ୍ ତେଲ ଟିକେ ଦିଆହେଲେ ଟିକେ ଯାହା ହେଲେ ବି ଲଟକିସି। ଆଉ ଏଥିରେ ହାଲକା ସସ୍ ଟିକେ ଦମା, ଦେଖୁନ୍, ଟମାଟୋ ସସ୍ ହାଲକା, ବେଶୀ ନାଇଁ, ହାଲକା। ଏଇଟା ବି ଦବୁ। ଏଇଟା କାଁ ସସ୍ ହେ? ଏଟା ତନ୍ଦୁରୀ। ଏଇଟା ତନ୍ଦୁରୀ ସସ୍ ହେ, ଦେଖୁନ୍। ଛୁଆମାନେ ଖାଇସନ୍, ଏଇଟା କାଲି ମଗା ହେଇଥିଲା ବୋଧେ। ଦେଖାଁ ସସ୍ଟା। ଦେଖୁନ୍, ଏଇଟା ହେଲା ତନ୍ଦୁରୀ ସସ୍, ଆଉ ହେଟା ଟମାଟୋ ସସ୍। ଆଉ ଏଇଟା ହେଲା କାଣା ଏଇଟା? ଚାଉମିନ ମସଲା ଟିକେ ଅଛି। ହାଁ? ଚାଉମିନ, ହଁ। ଚାଉମିନ ଏନ୍ତା କାଟିଛେ ନା, ବୋଲେ ଚାଉମିନ ମସଲା ଟିକେ ଦେଇକିରି କରୁଛେ। ବୋଲେ ଏ ଦେଖୁନ୍, ଏଇଟା ଭାଜିକିରି ଏବେ ଏଥିରେ ରୁଟିକେ ପକେଇଦବା। ବହୁତ ଇଜି ହେ, ବହୁତ ଇଜି ହେ। ବାସି ରୁଟି ଛୁଆମାନେ ବି ଖାଇବାର୍ ଲାଗି ମନ୍ ନାଇଁ କରନ୍, କେହି ମନ୍ ନାଇଁ କରନ୍, ଏନ୍ତା କରି କରିଦେବେ ବୋଲେ କିନି ବହୁତ ଟେଷ୍ଟ ଲାଗ୍ସି। ଟିକେ ଖାଲି ଭଲସେ ବନାବାର ଅଛେ। ଦେଖୁନ୍, ହେଇଗଲା। ହେଇଗଲା ଆମର୍ ରୁଟି ଚାଉମିନ। ଆଉ ଟେଷ୍ଟ କେନ୍ତା ଅଛେ, ଖାଇଲା ପରେ ମୁଇଁ ଫେର୍ ଆପଣମାନଙ୍କୁ କହିବି। ଦେଖୁନ୍, ଏଟା ହେଲା ରୁଟି ଚାଉମିନ ଆଉ ଚା। ସ୍ୱାତି ଏଟା ସକାଳୁ ସକାଳୁ ଏବେ ଖାଉଛେ। ଏଟା ଚାଉମିନ ଏନ୍ତା କରିଦେଲା, ରୁଟି ଚାଉମିନ। ଆଉ କେନ୍ତା ଲାଗଲା, ସିଓର କମେଣ୍ଟରେ ମତେ ଜଣାବେ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଏନ୍ତା ଆଜିକାଲି ଦୁଇ ତିନିଟା ଡିଶ୍ ମାନେ ହିଁ ମୁଇଁ ଦେଖାବି ଆପଣମାନଙ୍କୁ। ଭିଡ଼ିଓ ମାନେ ସାଙ୍ଗେ ସାଙ୍ଗେ ଆର ଦିନ ଦେବାର୍ ଲାଗି ଚାହୁଁଛେ, କିନ୍ତୁ ରହିଯାଉଛେ। ଫ୍ରେଣ୍ଡସ୍, ଏଟା ମୁଇଁ ତଲକେ ଆଇଛେଁ। ସୁପ୍ରିୟା ଆଇଛନ୍ ମୋର୍ ଆଇବ୍ରୋ ବନେଇ। ହାଏ କହ ରେ। ହାଏ। ପାର୍ଲର ନି ଯାଇନ ଏଥର। ମତେ ଡାକବ ଏଥର। ହଁ, ଏଥର ତାଙ୍କୁ ଡାକମା। ଯାହାକେ ଦରକାର ସମସ୍ତଙ୍କୁ ମତେ ଡାକବ। ହଏ। ଆଉ ଏଇଟା କର୍ମା, ୱେକ୍ସିଂ ଟିକେ ବି ମୁହଁଟା କରବାର ଅଛେ। ଆଉ ମୁଇଁ କରସି। ମୁଇଁ ଆଇବ୍ରୋ ବନେଇ ସାରିଲିନ। ସ୍ୱାତି ବି ବନାଲା ଆଇବ୍ରୋ। ନା ରେ? ଆଉ ଦୁଇ ଜଣ ବନାଲୁ। ଆଉ ଚଲୁନ୍, ଉପରେ ଅଧା ରନ୍ଧା ବଢ଼ା ହେଇଛେ, ମୁଇଁ ବାଲ୍ ବି କଲର୍ କରବି, ପାଚି ଯାଇଛେ। ଠିକ୍ ଅଛେ, ଚଲୁନ୍, ମୁଇଁ ଫେର୍ ଉପରେ ଯାଉଛେ। ଆଉ ଆଜି ଏଇଟା ଭାତ ହେଇଥିଲା, ଅଣ୍ଡା, ଚିକେନ୍, ଆଉ କାଣା କାଣା ସବୁ କରାହେଇଥିଲା। ଆଉ ଥାଲି ଏଇଟା ଅଣ୍ଡା ଟିକେ ଟିକେ ଅଛେ, ସବୁଟା ଟିକେ ଟିକେ ଅଛେ, ହେଲେ ବେଶୀ ଦିଶୁଛେ, ସବୁଟା ଟିକେ ଟିକେ ଖାନା ଆଜିର୍ଟା। ଆଉ ସିଓର କେନ୍ତା ଲାଗଲା ଏଟା ବି ମତେ କହେବେ। ଆଉ ରାତିରେ କାଣା କରାହେଇଛେ, କାଣା ନାଇଁ, ହେଟା ବି ମୁଇଁ ଦେଖାବି। ଆଉ ତାରପରେ ଏଟା ଚା ଆଉ ବିସ୍କୁଟ, ଆର ଦିନ ସକାଳର ଭିଡିଓ ଏଇଟା। ଆଉ ସକାଳୁ ଏଟା ସ୍ୱାତି ଚା ବିସ୍କୁଟ ଖାଉଥିଲା, ହେଦିନଟା ହେତ୍କି ଦୂର। ଆଉ ତାରପରେ ଏଇଟା ଖାଉଥିଲା, ତାରପରେ କାଣା କରାହେବା କାଣା ନାଇଁ। ଆଉ ତାରପରେ ଏଇଟା ଚକୁଳି, ଇଏ ମୁଢ଼ି ଆଉ ଚକୁଳି ଗୁଟେ, ଆଉ ଏଟା ବେସନ ପିଆଜ ଦେଇକିନା ପକୁଡ଼ି ଏନ୍ତା ସେ କଣା କଣା କାଣା କହେସନ୍ ଏଟା, ପକୁଡ଼ି ଏନ୍ତା କରିଥିଲେ, ପୁରା କମ୍ ଅଏଲ୍ରେ ଏଟା କରିଥିଲେ। ଅଟା ଚକୁଳି, ମିକ୍ସ ଅଟା ଚକୁଳି ଆଉ ମୁଢ଼ି ଟିକେ, ଚା। ଏଟା ସ୍ୱାତି ଏଟା ଖାଉଥିଲା। ଫେର୍ ଘାଏ 11:30 ବଜେ ଭିତରେ ଏଇଟା ଖାଉଥିଲା। ଆଉ ତାରପରେ ଏଇଟା ଦୁଇପହରେ ଏଇଟା ସବୁଟା ଯେନ୍ ଯେନ୍ଟା ଖାଉଛେ ସବୁଦିନ ମୁଇଁ ଟିକେ ଟିକେ ଦେଖଉଛେ ନା, ହେଇ ଭିଡିଓ ମାନେ। ଏଇଟା ହେଲା ଲାଉ କି ଅମୃତଭଣ୍ଡା ସନ୍ତୁଲା, ରୁଟି ଟିକେ, ଭାତ ଟିକେ, କାକୁଡ଼ି ଟିକେ, କରଲା ଏଟା ବେସର, ଏନ୍ତା କରି ଫୁଲ୍ ଭଜା, ଏନ୍ତା କରି। ନେକ୍ସଟ ଦିନ ଫେର୍ ଏଇଟା ଖାଉଥିଲା ସେ। ଏଇଟା ଏନ୍ତା ସବୁ ଭାତ ସେ ଖାଉ, ଯେନ୍ଟା କି ମେଣ୍ଟେନ୍ ରହୁଛେ, ତାର୍ ଓଜନଟା ବଢ଼ବାର୍ ନାଇଁ କି କମା। ଲେକିନ୍ ବାହାରିଆ ଖାନା ଖାଇଦେଲେ ଓଜନଟା ଟିକେ ବଢ଼ି ଯାଉଛେ, ଫେର୍ କେ ସେଟାକେ କମାବାର୍ ଲାଗି ଖାନାକେ କଣ୍ଟ୍ରୋଲ କରବାର୍ ଲାଗି ପଡ଼୍ସି। ଏଇଟା ହେଲା କଥା ଏ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଜ୍ ଦିନ ଭର ବହୁତ କାମ ଥିଲା। ସକାଳୁ ଝଡ଼ା ଫପଡ଼ା, ନୂଆଖାଇ ଆସୁଛେ କି ନି, ସଫା ସୁତର କର, ରନ୍ଧା ଘର ସବୁଆଡ଼େ କାଣା ଦିଶୁଛେ। ହଁ, ହେଥିର୍ ଲାଗି ବୋଲି ବିଲକୁଲ ଟାଇମ୍ ନାଇଁ ହେଲା। ଆଉ ଏବେ ମୁଇଁ କଲର୍ ଟିକେ କରିଛେଁ। ଏଇଟା ସନ୍ଧ୍ୟା ହେଇଗଲା, ସନ୍ଧ୍ୟା କାଣା ରାତି ହେଇଗଲାନ, 7-8 ବାଜଲାନ। ଆଉ ହେଥିର୍ ଲାଗି ବୋଲି ମତେ ବି ଭଲ୍ ନାଇଁ ଲାଗ୍ବାର୍ ଟିକେ, ଦିହିଟା ଆଜ୍ ସକାଲୁ ଭଲ୍ ନାଇଁ, ବୋଲେ ଏତେ କାମ୍, ଅଣ୍ଟା କାଣା ହେଲା ଯେ ବହୁତ ପେନ୍ ବାହାରିଛେ ଅଣ୍ଟାର, ଭଲ୍ ନାଇଁ ଲାଗ୍ବାର୍। ମୋର୍ କାନ୍ଧ ବି ପେନ୍ ଟିକେ ବାହାରିଛେ। ଏନ୍ତା ମୋବାଇଲ୍ ବି ମୁଇଁ ଧରି ନାଇଁ ପାରବାର୍। ମୁଇଁ କହିଲି ଆଜ୍ ଦିନ ଭର୍ ନାଇଁ ବନେଇ ବ୍ଲଗ୍, ଟିକେ ଏବେ ବୋଲେ ଷ୍ଟାର୍ଟ କରିଦେସି। ଆଜି କାଣା କାଣା ରନ୍ଧା ହେଇଥିଲା, ଗୁଟେ ମିଲ୍ ପ୍ଲେଟ୍ ଅଛେ, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦେବି, ଆଉ ଦେଖିବେ ଆପଣମାନେ। ଆଉ ପୁରା ପ୍ରପରଲି ମୁଇଁ ନାଇଁ ଦେଖେଇ ପାରଲି। ମୁଇଁ କୋସିସ୍ କରୁଛେଁ ଆଗକେ ଗୁଟେ ଗୁଟେ ଏନ୍ତା ବ୍ଲଗ୍ ବନେଇକିରି ଛାଡ଼ବାର୍ ଲାଗି। ଆଉ ବ୍ଲଗ୍ଟା କାଣା ଇଂଲିଶରେ ପଳେଇ ଯାଉଛେ, ସେଟା ଆପଣମାନେ ଯାଇକି ସେ ଅପସନ୍କେ ଦେଖିକିନା ୟୁଟ୍ୟୁବରେ ହିନ୍ଦୀ କରବେ ବୋଲି ଯାଇକିରି ହିନ୍ଦୀରେ ଶୁଭା। ମୋର୍ ସାଙ୍ଗେ ବି ହେଇଟା ହଉଥିଲା, କିନ୍ତୁ ମତେ ଯାଇକିରି କରି ଲାଗଲା ବୋଲେ ତାପରେ ହଉଛେ। ମୋର୍ ଆଡ଼ୁ କିଛି ଭୁଲ ନୁହେଁ ସେଟା। ଯାର୍ ଯାର୍ ଫୋନ୍ରେ ଯାଇକିନା ସେମାନେ ଯେନ୍ମାନଙ୍କର ବୋଲେ ୟୁଟ୍ୟୁବ୍ ଦେଖିବେ, ସେମାନେ ଯାଇକିରି ଚ୍ୟାନେଲ୍ରେ ଯାଇକିରି ସେଥିରେ କଲେ ଯାଇକି ମୁଇଁ ବତେଇଦେବି। ଆଉ ଗୁଟେ ଫୋନ୍ରେ ସୁଟିଂ କରିକିନା ଦିନେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରବି, ସର୍ଟ ଭିଡ଼ିଓଟା ମୁଇଁ କରିକି ଛାଡ଼ବି, ଠିକ୍ ଅଛେ? ଆଉ ଦେଖୁଁ, ଏ ବ୍ଲଗ୍ କାଲି ତକ୍ କଣ୍ଟିନ୍ୟୁ କରୁଛେଁ କି କେତେ ଦୂର କାଣା ହଉଛେ, ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ରାତି ହେଇଗଲାନ ଏଇଟା। ରାତିରେ ଏବେ ହେନ୍ତା କମ୍ ରୁଟି ଟିକେ କଲା, ଛୁଆମାନେ ଖାଇଲେ। ବଡ଼ମାନେ କିଏ କେନ୍ତା କେତେଲେ ଖାଏସନ୍, କେତେଲେ ନାଇଁ, ହେନ୍ତା ହିଁ ଆମର୍ ଘରେ ଚାଲସି। ଶୋଇବାର ଟାଇମ୍। ଇଏ ବାହାରକେ ଯାଇଥିଲେ ତାର୍ ଅଫିସ୍ କାମରେ, ଆଇଲେନ ସେ ବି, ଆଉ ବାଥରୁମ୍ ଯାଇଛନ୍। ଆପଣମାନେ ସବୁ କେନ୍ତା ଅଛନ୍? ଆଉ ଭିଡ଼ିଓକେ ଟିକେ ହିନ୍ଦୀ ଇଂଲିଶ ଯେନ୍ ହଉଛେ, ପ୍ଲିଜ୍ ଟିକେ ସେଟାକେ ସେଟିଂ କରିକି ଦେଖୁନ୍। ହେଥିର୍ ଲାଗି ବୋଧେ ବହୁତ ଲୋକ୍ ଦେଖି ନାଇଁ ପାରବାର୍, ମୁଇଁ ଯାହା ଭାବୁଛେଁ। କାଁ ଯେନ୍ତା ହେଇଗଲା ଯେ ମୁଇଁ ନିଜେ ବି ବୁଝି ନାଇଁ ପାରବାର୍। ଆଉ ଠିକ୍ ଅଛେ, ମୁଇଁ ବାଲ୍ କଲର୍ କରିକିରି ମୁଡ଼ଟା ସାମ୍ପୁ ବି କରି ପକାଲି। ଆଉ ଠିକ୍ ଅଛେ, ଆଉ କାଲି ନୂଆ ଭିଡ଼ିଓ ଫେର୍ ନେଇକିରି ଆସ୍ମି। ଏ ଭିଡ଼ିଓ କେତେ ଦୂର କଣ୍ଟିନ୍ୟୁ କରୁଛେଁ, ମୁଇଁ ବି ନାଇଁ ଜାନି। ଆଜିଟା ଏଇଟା କେତେ ଦୂର ହେବା ଯେ ଦେଇ ଦଉଛେଁ, କାଲି ଫେର୍ ନୂଆ ଭିଡ଼ିଓ ଫେର୍ କର୍ମା। ଆଜିର ବ୍ଲଗ୍କେ ଏନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେନି। ଆଉ ଯେନ୍ଟା ବି ଘରେ ରନ୍ଧା ହଉଛେ, ସବୁକେ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ଖାନା ପିନା ସ୍ୱାତି ଯେନ୍ଟା ଖାଉଛେ, ହେଟା ପୁନ୍ ପୁନ୍ ବି ଖାଉଛେ, ଆଉ ମୁଇଁ ବି ହେଟା ଖାଏସି। ମୁଇଁ ନାଇଁ ଖାଉଥି, ମୁଇଁ ଖାଇବା ଷ୍ଟାର୍ଟ କରିଦେଲିନ, ମୁଇଁ ବି ଖାଉଛେଁ ହେଟା। Bye, good night.